ନାଇଁ ରେ, ଛାଡ଼। ତମକୁ କାଥି ଲାଗି କହୁଛେ ମୁଇଁ ଜାନିଛ ଗୋ ପିଲା? କାଁ ହେଲା ଯେ? କହିଦଉଛି। ଆରେ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଆଚ୍ଛା। ସମିଆ ବି ଆର୍ ଆମର ପାଖେ ନାଇନ, ଜାନିଛ କି ନାଇଁ? ମାମୁଁ ଠାନେ ଯଦି ସେମିଆ ଥିତା ବୋଇଲେ ପେଟ ଫୁଲ କରିଦେତିନ। ଓଏ, ସେମିଆ ବୋଲି କହୁଛନ୍। କାଣା ସେ? ଆଗୋ ସେମିଆ ଖାଉ। ସମିଆ, ସମିଆ, ସମିଆ। ଓହୋ, ସମିଆ। ମୁଇଁ ଯେ ସେମିଆ ନି ବୁଝେ। ହେନ୍ତା ନାଇଁ ସେ। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ଆର୍ ହେଲାନ 11-12। ଏ ମୋର୍ ମୁଡ୍ ଖାଏବ ଗୋ, ହେଲେ ନେଇ ଛାଡ଼ ଆମର ଘର। ଆହା, ଏ ମୋର୍ ଗୁଡ଼ ଖାଏବ ଗୋ, ନେଇ ଛାଡ଼ ଆମର ଘର। ଗୁଡ଼ ଖାବ, ଗୁଡ଼ ଖାବ ବୋଲେ ନାଇଁ ବୋଲବେ। ମୁଡ୍ ଖାବ ବୋଲେ କିରିୟା ପକାଲେ ହଁ ବୋଲବେ। ନାଇଁ, ନାଇଁ, ମୁଇଁ ମୁଡ଼ ଗୁଡ଼ କାହେଁ ଖାତି ରେ ମା? ତମର ମୁଡ଼େ ଏତ୍କି ଲେଖାନ୍ ଭୁଗା ଭୁଗା ଉଠେନ୍। କିଏ? ତମର ମୁଡ଼େ। ଆମର? ମା ଗୋ, ସକାଲ ପାଇଲେ ଗୁଟେ ସାମ୍ପୁ, ସକାଲ ପାଇଲେ ଗୁଟେ ସାମ୍ପୁ। ଯେ ଖାଲି ସାମ୍ପୁ, ସାମ୍ପୁ କାନ ବାସନା। ହଁ, ଆର୍ ତମର ଗୁଡ଼ କିଏ ଖାଇବା? ହଁ। ରକ୍ତି ପୁଟା ବି ନି ଖାଏ ରେ ମା, ଖାଲି ଗୁହୁଥିବା। ଆର୍ ତମର ପାଦେ ଯେ ଯେତେବେଲେ ଦେଖଲେ ଏତ୍କି ଲେଖାନ୍ ଧୁଇଲ ବାଲ ଥିବା। ହେନ୍ତା ନାଇଁ ସେ ମାମୁଁ ଗୋ, ହେଲେ ମୁଇଁ କହୁଛେ, ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଘରେ ଦୂର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା, ଆଗୋ ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଯମୁନା ନଦୀର ଖଡ଼ି ଥି ଗୋ ପିଲା। ଦେଖୁଥିନୁ କି ନାଇଁ ଦେଖୁଥାଏ ସେ ଯମୁନା ନଦୀ, ଆର୍ ବେଲ୍ ବୁଡ଼ି ଗଲା। ହଏ ଗୋ ପିଲା, କାଣା କହେମି ମୋର୍ ଦୁଃଖର କଥା ଗୋ ମାମୁଁ। ଯମୁନା ନଦୀ କେନାଲେ ଗୋ? ନାଇଁ ସେ ଗୋ ପିଲା, ହେନେ ନାଇଁ ସେ। ପାକେଲ ବାହାଲିର ଧୁକା ମାରିଦେଲା ଯେ, ତାପରେ ଟିକେ ଯେନ୍ତା ଧୁକା ମାରିଦେଲା, ପାର୍ ହେଇଗନୁ। ତାପରେ ଯାଇକରି ମୋର୍ ମନଟା ଶାନ୍ତି ଲାଗଲା। ଏ ମା, ସେନୁ କେନ୍ତା ହେଲା ପୁତା? କେନ୍ତା ହେଲା କହିଦେମି। ଆର୍ ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ସେ ଦିନର କଥା ଜାନିଛ ମା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ କଥାକେ ହେତେ ଦେଲେ ଗୋ ପିଲା, ମତେ କେନ୍ତା ଲାଗୁଛେ ଜାନିଛ? ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଘରେ ଦୂର। କେନ୍ତା ହେଇଛେ ଜାନିଛ ଗୋ ପିଲା? ହେଇଛେ? କହିଦେମି ତ ଗୋ ପିଲା ଗୋ, ସତେ କହିଦଉଛେଁ। ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। କାଁ ଘିଚି ନେଲେ? ସତେ ଗୋ ପିଲା, ନାଇଁ ଦେଖିଲେ ବି ଆର୍ ମତେ ବି ଆମ ନନୀକେ ଟପନ ଘିଚି ନେଲେ, ଜାନିଛ କି ନା? ସତ କାଁ? ହେଲେ ମାମୁଁ ଗୋ, ସତେ ଗୋ ପିଲା, ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ, ଆର୍ ଛାଡ଼ି କରି ପଲେଇ ଗଲେ। ଆମା ରଡ଼ି ଦେଲା କେ ଛାଡ଼ି ଦେଇକି ଭାଗା। ହଏ ଗୋ ମାମୁଁ, ଯେନ୍ତା ମୁଇଁ ଗୋ ପିଲା, ରଡ଼ି କିଲେ କରି ଯେନ୍ତା କାନ୍ଦି ପକାନି, ତାପରେ ଯେ ଛାଡ଼ିଲେ, ନାହେଲେ ଟୋଟାଲି ନାଇଁ ଛାଡୁଥାଇ। ନାହେଲେ କେନାଲ ଭିତରେ ଦେଇଥିତେ ଜାଁଖି। ସତେ ଗୋ ମାମୁଁ। ହଁ, ହଁ। କେନେ ଥିଲେ ମଥୁରାର ପିଲେ ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ହେଲେ ଗୁଟେ କଥା ଗୋ ମାମୁଁ, ଯେନ୍ତା ଯେନ୍ ଧରି ପକେଇଥିଲେ ଆମ ନନୀକେ, ଯେନ୍ତା ଛାଡ଼ିଦେଲି, ଆମ ନନୀର ଗାଲେ ଗୋ ପିଲା, କେତେ ନାଇଁ କେତେ ଚିହ୍ନା ବନା ହେଇଥିଲା। ହଁ, ଛାଲ ଛାଡ଼ି ଯାଇଥିଲା ନା ନନୀ। ହେଲେ କାଁ କରବ? ଏ ମାଗୁର ଧରିକିରି ଘିଚି ଦେଇଥିବେ। ଗୁଟେ କଥା ଗୋ ମାମୁଁ, ଦୁଇଟା କାଁ, ତିନଟା କାଁ, ଚାରଟା କାଁ, ପାଞ୍ଚଟା ପେଣ୍ଡ୍ରମ ପ୍ଲସ୍ ମଖାନୁ ନ। ହେଲେ ବି ସେ ଚିହ୍ନା ବନା ନାଇଁ ମେଟବାର। ତାର ମୂଲେ ନାଇଁ। ଟୋଟାଲି ନାଇଁ ଗୋ ପିଲା। ଏ ମାଟି ସେଟା ମଖା ତ। କାଣା? ସେ କସଭେଟ। କସଭେଟ। ହଁ। କସଭେଟ ମଖାଲେ ସ୍କିନ୍ ପତଲା ହେଇଯିବା ବୋଲେ ନାଇଁ ମଖାବାର, ଜାନି କରି ଟିକେ ତ ଜାନିଛ। ଏ ମା, ପତଲା ହେଲେ ଠିକ୍ ହେବା। ହେନ୍ତା ନାଇଁ ସେ। ନାଇଁ, କେନ୍ତା ବୋଲେ ଛିର୍ ପର୍ ଜଗ ଡଗ ଦିଶି। ହଏ ଗୋ ପିଲା, ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ହେଲେ ମାମୁଁ ଗୋ, ଏ ଗୀତ ଲେଖିଛେ ବିପିନ ଯାଦବ। ଏ ମୋର୍ ମୁଡ଼୍ ଖାଏବ ଗୋ ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼୍ ଖାଏବ ଗୋ ନେଇ ଛାଡ଼ ଘର ଦୂର। ଏ ମୋର୍ ମୁଡ଼୍ ଖାଏବ ଗୋ ନେଇ ଛାଡ଼ ଆମର ଘର। ହେଲେ ନନୀ ଲୋ, ଯାହା ହେଲାନ ହେଲାନ, ହେଲେ ଘରକେ ଯିମାନ ଚାଲ। ଆର୍ ଏନ୍ତା ସମୟକେ ନଷ୍ଟ କରିଦେଲେ ନାଇଁ ହେଇପାରେ, ହେଲେ ଘରକେ ଯିମାନ। ସତରେ ବନି, ଘରକେ ଗଲେ କେତେ କାମ କରବାର ଅଛି ଜାନିଛ କି ନାଇଁ? ହେନ୍ତା ହେଲେ ଘରକେ ଯିମାନ ନାଇଁ କାଁ? ସତରେ ବନି, ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ହେଲେ ଚାଲ୍ ଚାଲ୍ ଯିମା ଲୋ ନନୀ। ମା ଗୋ, ମୁଇଁ ପାନି ବଲେ ବୁହି ନି ପାରେ ଭାଇ। କାଁ ହେଲା ଯେ ନାଇଁ ପାର? ମୋର୍ ଅଣ୍ଟା ଦରଜ ହଉଛି ନା ଗୋ ନନା। କେଭରୁ ଲୋ ନନୀ? ହେଲାନ ଦିନା ତିନେ ଭାଇ। କେନ୍ତା ଲାଗୁଛି? ଆଉଲ ଦାଉଲ ଡହ ବି କଲା ଯାଉଛି ଆର୍ ଦରଜ ହଉଛି। ଚିଉଁଛି? ହଏ, ହଏ, ହଏ। ଆର୍ କେନ୍ତା ଲାଗୁଛି? ଆର୍ କେନ୍ତା ଲାଗୁଛେ? ଚିଉଁଛି ତ ଦରଜ ହଉଛି ବୋଲଛି। ନାଇଁ ପାର? ହଁ, ଚାଲି। ନାଇଁ ପାରଲେ ବି ମୋର୍ ସାଙ୍ଗେ ସାଙ୍ଗେ ଥିବ। ଯେ କାଁ ହେଲା ଯେ ନାଇଁ ପାର? ଟିଚ୍ ପଡ଼ିଛେ କଥା, ଟିଚ୍ ଫିଟି ଯିବା ବୋଲୁଛେଁ। ଏ ବାଦେ ଟିଚ୍ ପଡ଼ଲା। ହିଟି ପଡ଼ିଥିଲି ଯେ ଅପରେସନ ହେଇଛେ। ସତେ କାଁ? ସତେ ଗୋ ମାମୁଁ, ଜାନିଛ କି ନାଇଁ? ଆ ଚାଲ୍ ଚାଲ୍ ଯିମା ଲୋ ନନୀ। ଆ ଚାଲ୍ ଚାଲ୍ ଯିମା ଲୋ ନନୀ। ମୋର୍ ଗେଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନୀ। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ଗୁଟେ କଥା ହେଇଛେ ଗୋ ପିଲା, କାଣା ଜାନିଛ? ଦୁଃଖେ ଥିବା ଲୋକ ଯେବେ ସୁଖ ପାଏ, ଆପଣାର ବନ୍ଧୁତ୍ୱକୁ ମନୁ ଭୁଲି ଯାଏ ଗୋ ପିଲା। ଜାନିଛ କି ନାଇଁ? ଭୁଲି ଗଲେ ସତୀ। ସୁଖ ଥିଲା ବେଲେ ସବେ ଲୋକ ବାକ, ସୁଖ ଥିଲା ବେଲେ ସବେ ଲୋକ ବାକ, ସବେ ଲୋକ ବାକ, ସବେ ଲୋକ ବାକ। ହେଲେ ନା ଗୋ ମୋହନଲାଲ ମାମୁଁ, ଦୁଃଖ ପଡ଼ଲେ ନାଇଁ ପାର ଚିହ୍ନି ଲୋ, ଚାଚା ଯିମା ଲୋ ବନି।